ନମସ୍କାର, ମା ମଙ୍ଗଳା ହ୍ୟାଣ୍ଡଲୁମ୍‌କେ ଆପଣଙ୍କୁ ବହୁତ ବହୁତ ସ୍ୱାଗତ। ଚାଲୁନ୍ ଦେଖମା ମିନି ବୁଟିର ପାଟ ଶାଢ଼ୀ। ମିନି ବୁଟି ପାଟ ଶାଢ଼ୀ ସବୁଥିରେ କାମ ଦେସି। ବାହାଘର ହଉ, ବରପନ ହଉ, ଯେନ୍ଟା ବି ହଉ, ବ୍ରତଘର ହଉ, ସମସ୍ତଙ୍କୁ ଗିଫ୍ଟ ଦେବା ଲାଗି ମିନି ବୁଟି ହିଁ ସମସ୍ତେ ଖୁଜସନ୍। କିନ୍ତୁ ସବୁଥିରୁ ଇଏ କଥା ଯେ ମିନି ବୁଟିର ରେଟ୍ ମାନେ ସବୁ ବଢ଼ି ବଢ଼ି ଯାଉଛେ। ମୁଇଁ ଷ୍ଟାର୍ଟିଂ କରିଥିଲି 4800ରୁ ଦେବାର, ଆଉ ଆଜି ସେତାର ଦାମ 7000 ତକ୍, 7500 ତକ୍ ଗଲାନ। ତ ଯାହା ବି ହଉ, ଆମର ପାଖେ ତ ସବୁଦିନ ଗୁଟେ ରେଟ୍‌ରେ ମିଲବା ବୋଲି ଆମକୁ ଜରୁରୀ ନାଇନ। ଆମର ପାଖେ ବହୁତ ସୁନ୍ଦର ସୁନ୍ଦର କଲର କମ୍ବିନେସନରେ ମିନି ବୁଟି ଆଭେଲେବଲ ହେଇଛେ। ତ ଆପଣମାନଙ୍କୁ ଇ ସବୁ କଲର କମ୍ବିନେସନ ଗୁଟେ ଗୁଟେ କରି ଦେଖାମି। ଫାର୍ଷ୍ଟ ଗୁଟେ ମେଜେଣ୍ଡାରେ ବ୍ଲାକ୍ କଲର କମ୍ବିନେସନର ଶାଢ଼ୀ, ମିନି ବୁଟି ପାଟ ଶାଢ଼ୀ, ଯେନ୍ଟା କି ବାନ୍ଧରେ ଆଞ୍ଚଲ ରହେବା, ବ୍ଲାକ୍ କଲରର ତାର ବ୍ଲାଉଜ ପିସ୍ ରହେବା, ଆଉ all over body magenta black colour combination ରହିଯିବା। ନେକ୍ସଟ ଦେଖମା ଗୁଟେ ମିନି ବୁଟି ଶାଢ଼ୀ, ଯେନ୍ଟା କି ବ୍ଲାକ୍ ଆଉ ଗ୍ରୀନ କଲର କମ୍ବିନେସନରେ ଅଛେ। ବ୍ଲାକ୍ ଆଉ ଗ୍ରୀନରେ ଇ ପାଟ ଶାଢ଼ୀ, ବ୍ଲାକ୍ ସାଙ୍ଗେ ତ ଯେନ୍ଟା ଦେଲେ ବି ଭଲ୍ ଲାଗ୍ସି। ତ ବ୍ଲାକ୍ ଆଉ ଗ୍ରୀନ କଲର କମ୍ବିନେସନରେ ଆଞ୍ଚଲଟା ବହୁତ ସୁନ୍ଦର ହେଇଛେ, ଆଞ୍ଚଲରେ ଏକଦମ ବଢ଼ିଆ କାମ ହେଇଛେ। ଆଉ ତାର ବ୍ଲାଉଜ ପିସ୍ ବି ଗ୍ରୀନରେ ରହେବା। ବ୍ଲାକ୍ ଆଉ ଗ୍ରୀନ କଲର କମ୍ବିନେସନର ଇ ଶାଢ଼ୀଟା ଆସବା। ନେକ୍ସଟ ପାଟ ଶାଢ଼ୀ ଦେଖମା, ଆଉ ଗୁଟେ ମଜେଣ୍ଡାରେ। ସେଟା ଦେଖେଇଥିଲି ବ୍ଲାକ୍ କଲର, ଇଟା ବି ମଜେଣ୍ଡାର ବ୍ଲାକ୍ କମ୍ବିନେସନରେ ଅଛେ। ଦୁଇଟା ପିସ୍ ଆଭେଲେବଲ ରହୁଛେ। ଇଟା ଗୁଟେ ଦେଖାମା ରାମା ଗ୍ରୀନରେ ବ୍ଲାକ୍ କଲର କମ୍ବିନେସନର ପାଟ ଶାଢ଼ୀ। ରାମା ଗ୍ରୀନ ଆଉ ବ୍ଲାକ୍ କଲର କମ୍ବିନେସନ। ଇଟା ହଉଛେ ପାଞ୍ଚ ଫୁଲିଆ ପାଟ ଶାଢ଼ୀ। ମିନି ବୁଟିର ଗୁଟେ ଏକ ଫୁଲିଆ ଆଏସି ଆଉ ଗୁଟେ ପାଞ୍ଚ ଫୁଲିଆ ଆଏସି। ତ ଇଟା ଦେଖୁନ୍, ଆଞ୍ଚଲ କେତେ ହାଇ-ଫାଇ ହେଇଛେ, ବହୁତ ସୁନ୍ଦର ହେଇଛେ ତାର କଲର କମ୍ବିନେସନ। ରାମା ଗ୍ରୀନରେ ବ୍ଲାକ୍ କଲର କମ୍ବିନେସନର ଇ ପାଟ ଶାଢ଼ୀ। ଇ ପାଟ ଶାଢ଼ୀ ଆପଣଙ୍କୁ 7000 ରୁପିଜ ପଡ଼ବା। ନେକ୍ସଟ ଦେଖମା ଗୁଟେ ପାଟ ଶାଢ଼ୀ, ଯେନ୍ଟା କି ପିଙ୍କକେ ନାଇଁ ଯାଏ କି ଗାଜରୀକେ ନାଇଁ ଯାଏ, ମେରୁନ କଲର କମ୍ବିନେସନରେ ଇ ପାଟ ଶାଢ଼ୀଟା ଅଛେ। ଆଞ୍ଚଲ ମାନେ ସବୁ ବଙ୍କେଇ ଆଞ୍ଚଲ ହେଇଛେ, ବହୁତ ସୁନ୍ଦର ଆଞ୍ଚଲର କାମ, ଆଉ ତାର ବ୍ଲାଉଜ ପିସ୍ ଆଉ ଓଭରଅଲ ବଡିର ବି କାମ ସଫା ସୁନ୍ଦର ହେଇକିରି ମିନି ବୁଟି ଆମର ପାଖେ ରେଡି ହେଇକିରି ଆଜିକାଲି ଆସି ଯାଉଛେ। ତ ଗୋଲ୍ଡେନରେ କପର ସଲଫେଟ କଲର କମ୍ବିନେସନର ଇ ପାଟ ଶାଢ଼ୀ। ଇ ସବୁ ପାଟ ଶାଢ଼ୀ ଆଜି ଆପଣଙ୍କୁ 7ରୁ 7.5 ଭିତର ପାଟ ଶାଢ଼ୀ ଆଏ। ଯେନ୍ଟା ହେଭି ଆଞ୍ଚଲ ରହୁଛେ, ବଡିରେ ବୁଟି ବଡ ବଡ ରହୁଛେ, ସେଟା 7500 ରୁପିଜ ପଡ଼ବା। ଆଉ ଯେନ୍ଟା ଆପଣଙ୍କୁ ପ୍ଲେନରେ ରହୁଛେ, ସେଟା ସବୁ ଆପଣଙ୍କୁ 7000 ରୁପିଜ କରି କରି ପଡ଼ିଯିବା। ଇଟା ବି ଗୁଟେ ଦେଖୁନ୍, ଲାଇଟ କଲରରେ କପର ସଲଫେଟ କଲର କମ୍ବିନେସନର, ମାନେ ତିନ ଫୁଲି ଇଟା ରହୁଛେ, ତିନଟା ଫୁଲରେ ସୁନ୍ଦର ଲାଗୁଛେ ତାର କଲର କମ୍ବିନେସନ। ଆଞ୍ଚଲ ଦେଖୁନ୍, ଫୁଲ ବଡି ଆଞ୍ଚଲ, ମାନେ ଫୁଲ ଆଞ୍ଚଲରେ ଅଛେ, ସୁନ୍ଦର ହେଇଛେ କଲର କମ୍ବିନେସନ ଆଉ ତାର କାମ। ଆଞ୍ଚଲର ରହେବା କପର ସଲଫେଟ କଲର କମ୍ବିନେସନ ଆଉ ବ୍ଲାଉଜ ବି ରହେବା କପର ସଲଫେଟ କଲର କମ୍ବିନେସନ। ନେକ୍ସଟ ଦେଖମା ଆଉ ଗୁଟେ ଶାଢ଼ୀ, ଗୋଲ୍ଡେନରେ ଗ୍ରୀନ କଲର କମ୍ବିନେସନର ଶାଢ଼ୀ। ବହୁତ ସୁନ୍ଦର ଲାଗ୍ସି ଇ କଲର କମ୍ବିନେସନ, ବହୁତ ଡିମାଣ୍ଡିଂ କଲରଟେ। ଇଟା ଧଡ଼ି ବି ୟୁନିକ୍ ଅଛେ, ଆପଣ ମାନେ ଦେଖି ପାରୁଥିବେ। ଆଉ ଆଞ୍ଚଲ ରହେବା ବାନ୍ଧରେ, ବ୍ଲାଉଜ ପିସ୍ ରହେବା, ଆଉ ଅଲ ଓଭର ବଡି ରହେବା ଏନ୍ତେ ହି କଲର କମ୍ବିନେସନ ଉପରେ ଫେରା କାମରେ। ବହୁତ ସୁନ୍ଦର ହେଇଛେ ଇତାର କଲର କମ୍ବିନେସନ। ଦେଖମା ଆଉ ଗୁଟେ ପାଟ ଶାଢ଼ୀ, ଯେନ୍ଟା କି ଅଛେ ରୟାଲ ବ୍ଲୁରେ ଗ୍ରୀନ କଲର କମ୍ବିନେସନର ପାଟ ଶାଢ଼ୀ। ଆଞ୍ଚଲ ରହେବା ଡଲ ଆଞ୍ଚଲ, ଗ୍ରୀନରେ ରହେବା, ବ୍ଲାଉଜ ପିସ୍ ରହେବା ଗ୍ରୀନ କଲରରେ, ଆଉ ରହିଯିବା ଅଲ ଓଭର ବଡି ବ୍ଲୁ ଆଉ ଗ୍ରୀନ କଲର କମ୍ବିନେସନ। ନେକ୍ସଟ ଶାଢ଼ୀ ଦେଖମା ଆଉ ଗୁଟେ ଷ୍ଟିଲ ବ୍ଲୁରେ ରୟାଲ ବ୍ଲୁ କଲର କମ୍ବିନେସନ। ଇ କଲର କମ୍ବିନେସନଟା ବହୁତ ସୁନ୍ଦର ଲାଗ୍ସି, ପୁରା ଏକଦମ ସେ ପିନ୍ଧଲେ ଝକାସ ଦେଖାଯାଏସି, ସୁନ୍ଦର ଲାଗ୍ସି କଲର କମ୍ବିନେସନ। ଦୀପ ଧରିକରି ଲେଡିଟେ ଆରାଧନା କରୁଛେ, ପୂଜା କରୁଛେ, ଆଉ ଆଞ୍ଚଲ ଆସିଯିବା, ଆଉ ବ୍ଲାଉଜ ପିସ୍ ବ୍ଲୁ କଲରରେ ଆସବା, all over body steel blue colour ଆସବା। ସୁନ୍ଦର ହେଇଛେ ଇତାର କାମ। ନେକ୍ସଟ ଦେଖମା ଗୁଟେ ଗ୍ରୀନରେ, ମେହେନ୍ଦି ଗ୍ରୀନର କଲର କମ୍ବିନେସନ, ଆଉ ଯେନ୍ଟା କି ମାଛ ବୁଟାରେ ଆସବା, ମାଛ ବୁଟା ସୁନ୍ଦର ହେଇଛେ ଦେଖୁନ୍। ଭଲ ଲାଗୁଛେ ଯଦି ସ୍କ୍ରିନଶଟ ନଉନ୍ ଆଉ ଆମକୁ ପଠେଇ ଦଉନ୍। ଡଲ ଆଞ୍ଚଲ ହେଇଛେ ଆଉ ଅଲ ଓଭର ବଡିରେ ଆପଣ ମାନଙ୍କର ମାଛ ବୁଟାର କାମ ରହୁଛେ। ନେକ୍ସଟ ଶାଢ଼ୀ ଦେଖମା ଗୁଟେ ମିନି ବୁଟି ଏକ ଫୁଲିଆ, ଯେନ୍ଟା କି ଡାର୍କ ଗ୍ରୀନ, ଡାର୍କ ମେହେନ୍ଦି ଗ୍ରୀନ କଲର କମ୍ବିନେସନରେ ମେଜେଣ୍ଡା କଲର କମ୍ବିନେସନ। ଇ ଶାଢ଼ୀ ଦେଖୁନ୍, ଆଞ୍ଚଲ ଦେଖୁନ୍, ଇଟା ତାର ହଉଛେ ବ୍ଲାଉଜ ପିସ୍, ଇଟା ହଉଛେ ତାର ଅଲ ଓଭର ବଡି। ସୁନ୍ଦର ଲାଗୁଛେ ଇ କଲର କମ୍ବିନେସନ। ନେକ୍ସଟ ପାଟ ଶାଢ଼ୀ ଦେଖମା, ସେଇ ମେଜେଣ୍ଡାରେ ବ୍ଲୁ କଲରର ଏକ ଫୁଲିଆ ପାଟ ଶାଢ଼ୀ, ଆଉ ମେଜେଣ୍ଡାରେ ବ୍ଲାକ୍ କଲରର ବି ଏକ ଫୁଲିଆ ପାଟ ଶାଢ଼ୀ। ପାଞ୍ଚ ଫୁଲିଆ ପାଟ ଶାଢ଼ୀ ତ ଦେଖିଲେ, ଇଟା ହଉଛେ ଏକ ଫୁଲିଆ ପାଟ ଶାଢ଼ୀ। ମେଜେଣ୍ଡାରେ ବ୍ଲାକ୍ ଆମର ପାଖେ ସବୁବେଲେ ଡିମାଣ୍ଡିଂ କଲର, ସେଥିଲାଗି ଇତାର ବହୁତ ସାରା ପିସ୍, ଦୁଇ ତିନିଟା ପିସ୍ ଆମର ପାଖେ ଆଭେଲେବଲ ରହୁଛେ। ମେରୁନରେ ଦେଖମା ଗ୍ରୀନ କଲର କମ୍ବିନେସନର, ଇଟା ଗୁଟେ ସ୍ପେଶାଲ ପାଟ ଶାଢ଼ୀଟେ। କିଏ କହି ପାରବା ଇଟା ସେମି ଶାଢ଼ୀ ହେ? ବହୁତ ସୁନ୍ଦର ହେଇଛେ, ପୁରା ପିଓରର ଲୁକ୍ ଅଛେ, ସୁନ୍ଦର ହେଇଛେ, ଦାମ ବି ଟିକେ ଇତାନୁ ବେଶୀ ଅଛେ। ଆଞ୍ଚଲ ରହେବା ବ୍ଲୁ କଲରରେ, ଆଉ ତାର ବ୍ଲାଉଜ ପିସ୍ ରହେବା ବ୍ଲୁ କଲର କମ୍ବିନେସନରେ। ଅଲ ଓଭର ବଡି ଫୁଲ ସାଇନିଂରେ ଅଛେ। ରାନୀ କଲରକେ ବ୍ଲୁ କଲର, ଯେନ୍ଟା କି ମିକ୍ସ ପାଟରେ ମିଲେ ନାଇଁ। ବଡିଟା ଫୁଲ, ମାନେ ଆପଣଙ୍କର ରହିଯିବା ପିଓର ପାଟ ଉପରେ। ନେକ୍ସଟ ଦେଖମା ଆଉ ଗୁଟେ ମିନି ବୁଟିର ଏକ ଫୁଲିଆ ପାଟ ଶାଢ଼ୀ, ଯେନ୍ଟା କି କପର ସଲଫେଟ କଲର କମ୍ବିନେସନରେ ମେରୁନ କଲର କମ୍ବିନେସନ ଆସିଯିବା। ଆମର ପାଖେ ମିନି ବୁଟିର ବି ଆହୁରି କଲର କମ୍ବିନେସନ ରହୁଛେ। ଏଟା ଗୁଟେ ବି ବହୁତ ସୁନ୍ଦର କଲର କମ୍ବିନେସନ ହେଇଛେ। ଆଉ ଗୁଟେ କଲର କମ୍ବିନେସନ ଦୁଇ ଫୁଲିଆରେ ଅଛେ। ଆଉ ଗୁଟେ କଲର କମ୍ବିନେସନ ଦେଖୁନ୍, ଇ ସବୁ ଶାଢ଼ୀ ଆଜି ଆପଣଙ୍କୁ 7000ରୁ 7500 ରୁପିଜ ପଡବା। ପିଙ୍କ କଲରଟା ଆଉ ଥରେ ମୁଇଁ ଆପଣଙ୍କୁ ଦେଖିକିରି ଅପଡେଟ କରମି, ପିଙ୍କ କଲର ପାଟ ଶାଢ଼ୀର ରେଟ କେତେ ଅଛେ, ବାକି ସବୁ ରେଟ ଏନ୍ତେ ହିଁ ରହେବା। ତ ମିନି ବୁଟିର କଲେକ୍ସନ କେନ୍ତା ଲାଗଲା ଆପଣମାନେ? ଯଦି ଭଲ ଲାଗଲା, ଆମର ସପକେ ଭିଜିଟ କରୁନ୍। ଆଉ ବୁଢ଼ା ରଜା ମେନ୍ ରୋଡ ଉପରେ ଆମର ସପ୍ ଅଛେ, ମା ମଙ୍ଗଳା ହ୍ୟାଣ୍ଡଲୁମ୍ ଲେଖା ହେଇଛେ, ଗୁଟେ କାଚର ବିଲ୍ଡିଂ ଅଛେ, ଷ୍ଟାଇଲ ବଜାରର ଅପୋଜିଟରେ ଆମର ସପଟା ରହୁଛେ। ଆପଣମାନେ ଆମକୁ ଇନଷ୍ଟାଗ୍ରାମରେ ଫଲୋ କରିପାରବେ, ଫେସବୁକରେ ଆଉ ୟୁଟ୍ୟୁବରେ। ଆପଣମାନେ ଆମକୁ ଅନଲାଇନ ବି ଆମନୁ ପରଚେଜ କରିପାରବେ। ଆଜି ଲାଗି ଏତ୍କି, ନମସ୍କାର।